Hello and welcome back to my new vlog. ତ ଆମେ ଏଛନିକା ନା ଛୋଟ୍ ଛୋଟ୍ ମାଛ୍ ବାଛୁଥିଲୁ, ବେଲେ ଚାଲ ସେଟା ଦେଖାମି। ମୁଇଁ ନା ଲାଇଫ୍‌ରେ ଫାର୍ଷ୍ଟ ଟାଇମ୍ ଆଜ୍ ଇଟା ମାଛ୍ ଛିଇଁଛେଁ, ତ ଚାଲ ଦେଖାମି। ତ ଇଟା ସେ ଛୋଟ୍ ଛୋଟ୍ ମାଛ୍ ଯେନ୍ଟା କି ଆମେ ମାନେ ବାଛୁଥିଲୁ। ଆଉ ପହେଲା ଆମେ ଇଥିରେ ଏନ୍ତା ନା କାତି ଅଲଗଉଥିଲୁ, କାଏଁ କି ମୁଇଁ ପହେଲା କେଭେ ମାଛ୍ ନି ଛିଇଁ ବେଲେ ମତେ ପୁରା ଡର୍ ଲାଗି ଯାଉଥାଏ। ବାକି ଫେର୍ ବି ଏନ୍ତା ଟିକେ ଟିକେ କରି କରି ଛଡ଼ାଲୁ ମାଛ୍‌ର କାତି। हम माछ साफ कर रहे हैं। ସୋ, ମୁଇଁ ଏଛିନି ହାତ୍ ଧୁଇଛେଁ, କାଏଁ କି ସେମାନେ ମାଛ୍ ବାଛୁଛନ୍ ବେଲେ ମୁଇଁ ଭାବିଲି କି ମୁଇଁ ଭିଡ଼ିଓ ବନାମି, ମୁଇଁ ନି କରେ। କାଏଁ କି ମୁଇଁ କେଭେ ମାଛ୍ ନି ବାଛି ବେଲେ ମତେ ଭଲ୍ ନି ଲାଗ୍ବା। ତ ଚାଲ ଯିମା ଦୁକାନ୍‌କେ ଦେଖି। କର, ମୁଇଁ ହାତ୍ ଧୁଇ ଆନଲି। ତ ଚାଲ ଦେଖାମି ଆମର୍ ବାରି କିନି ଏଛିନି ବି ଲିମ୍ବୁ ଫଲିଛେ ବେଲେ ମୁଇଁ ଚାଲ ଦେଖିଦେମି। ଦେଖୋ, ଏଇଟା କେଡ଼େ ବଡ଼୍ ହେଇଛେ। ୱାଓ। ଆଉ ଆମର୍ ବାର୍ଦି ନା କେତେ ସୁନ୍ଦର ପହେଲା ନାଇଁ, ଫାର୍ଷ୍ଟ ଟାଇମ୍ ଫଲିଛେ ଅଏଁଲା, ଯେନ୍ଟା କି ଆମେ ଗୁଟେ ଗଛ୍ ଆନିଥିଲୁ, 3 କି 4 ପଢୁଥିନୁ ବେଲେ, ସେ ଶିଶୁ ମନ୍ଦିର୍ ନେ ପଢୁଥିନୁ ବେଲେ ଆନିଥିଲୁ। ବାକି ସେତି 10 ବରସ୍ ପରେ ଇଟା ଆଏଜକା ଅଏଁଲା ଫଲିଛେ, ଆଏଜକା ନାଇଁ, ମାନେ ଇଥର ଫଲିଛେ ଅଏଁଲା। ବେଲେ ଚାଲ ଦେଖାମି। ବାକି ଛୋଟ୍ ଛୋଟ୍ ଟା ଅଛେ। ପୁରା ଏନ୍ତା ଜଙ୍ଗଲ୍ ଲେଖେ ହେଇଛେ ଆମର୍ ବାଏର୍। ବାକି ଇ ଅଏଁଲା ଗଛ୍ ଅଛେ ଯେ ଇଥି ଫଲିଛେ ଆମର୍ ଅଏଁଲା। ତ ଚାଲ ଦେଖିଦେମି କେତେ ସୁନ୍ଦର ଦିଶୁଛେ। ପହେଲାର ମୁଇଁ ବାଟ୍‌ଟେ ଯାଇ ସାରସି ଭଲସେ, ତାର୍ ପରେ ଦେଖାମି। ଦେଖୁଛେଁ। ହଁ, ଦେଖୁଛେଁ ଏଟା। ଆଉ ଏଇଟା ଛୋଟ ଛୋଟ ଦିଶୁଥିବା, କେତେ ସୁନ୍ଦର ଦିଶୁଛେ, ପୁରା ଅଏଁଲା ଫଲିଛେ। ବାକି ଦୁଇଟା ତୁଲିଥିନୁ ଆମେ ଫାଷ୍ଟରୁ, ଆଏଜକା ହିଁ ତୁଲିଥିନୁ। ବାକି ହେତେ ସେନ୍ତା ନି ଲାଗ୍ବା। ଏଇଟା ସେ ବଡ଼୍ ଅଏଁଲା ଲେଖା ଲାଗୁଛେ, ହେତେ ଏଡ଼େ ଛୋଟ ଛୋଟ ନାଇଁ, ଛୋଟ ଅଛେ, ବାକି ବଡ଼୍ ହେବା ଲେଖା ଲାଗୁଛେ। ବେଲେ ର ମୁଇଁ ଦେଖାମି, ପାସୁ ଦେଖିଦେମି ଅଏଁଲା କେନ୍ତା ଦିଶୁଛେ ଯେ। ଘିଚୁଛେଁ ର। ଆରେ ଛୋଟ ଛୋଟଟା। ର, ମତେ ବି ନି ଦିଶଲା ଏଛିନି। ର, ର, ର। ହଁ, ହଁ, ଆଦେ ଦିଶୁଛେ। ଗଛ୍ ଏନ୍ତା ପାଖକେ ଆନିଛେ ର, ଦେଖୁଛେ କେତେ ସୁନ୍ଦର ଅଏଁଲା ଫଲିଛେ। ୱାଓ, କେଡ଼େ ଛୋଟ ଛୋଟ ଅଛେ, ବାକି ଇଟା ଆଉ ଟିକେ ଟିକେ ବଡ଼୍ ହେବା ଲେଖା ଲାଗୁଛେ। ଇଟା ପୁରା ବଡ଼୍ ଅଏଁଲା ନୁହେଁ, ବାକି ସେ ପୁରା ଛୋଟ ଛୋଟ ଗୁଟେ ଥିସି ଯେ ହେନ୍ତାଟା ବି ନୁହେଁ ଇଟା। ଆଉ ସେ ମିଡିୟମ୍ ସାଇଜର ଥିସି ଯେ ହେନ୍ତା ଲେଖା ଲାଗୁଛେ। ଫେର୍ ମୁଇଁ ଯାଏସି। ଇଟା ଆମର୍ ମୟା ଗଛ୍, ଇଥି କେତେ ବଢ଼ିଆ ପୁରା ମୟା ଫଲିଥିଲା, ବାକି ସରିଗଲାନ। ଅଛେ କି ନି ଅଛେ ବି କିଏ ଜାନେ। ଆଉ ଆମର୍ ବାଏର୍ ଦେଖ, କେତେ ସୁନ୍ଦର ଅଛେ। ନାଇଁ, ଜଙ୍ଗଲ ଲେଖେ ଅଛେ। ତ ମୁଇଁ ଯାଏସି ପହେଲା। ଏ ମା, କ୍ୟା ସାପ୍ ଗୁଟେ ଲେଖେ ଲାଗୁଛେ। ମା, ଇନ କ୍ୟା ସାପ୍ ଗୁଟେ ଅଛେ ଲେଖେ ଲାଗୁଛେ ଭିତରେ। ମା, କ୍ୟା ସାପ୍ ଗୁଟେ ଥିଲା ଗା। ଇନ କେନ ଗୁଟେ ଥିଲା, ମୁଇଁ ଦେଖଲି। ବାକି ଇନ ଅମୃତମଣ୍ଡା ଗଛ୍ ପଡ଼ିଯାଇଛେ ବୋଲି ଦେଖାମି କହୁଥିଲି, ଲେକିନ୍ ଇନ ସାପ୍ ଅଛେ ଲେଖେ ଲାଗୁଛେ। ମୁଇଁ ଏଛିନି ଯାଇଥିଲି ବାଏର୍ଦି ବେଲେ ହେନ ସାପ୍ ଗୁଟେ ବାହାରଲା ବେଲେ ମୁଇଁ କୁଦି କୁଦି ପଲେଇ ଆଇଲି। ଆଉ ଏଛିନି ବଡ଼ ଘରକୁ ଦେଖଉଛେଁ, ସେମାନେ ବାଛୁଛନ୍ ନ ମାଛ୍। ସାପ୍ ଗୁଟେ ଦେଖଲି କହୁଛି, ଆଦେ ଇ ନେଇ, ଇ ନେଇ। କାଟୁଛେ। ଦେଖ। କାଁଟା ବୁଲବାର୍ ନାଇଁ। ଏଇଟା ବଡ଼ ମା, ବାବା, ବାବା, ହାଏ। ହାଏ କର। ହାଏ କର। ଟୁପି କାଁ ଅଲଗେଇ ଦେଲ, ଭଲ୍ ଦିଶୁଥିଲ ଆଉ, ହେଁ? ଆଉ ଏଇଟା ବଡ଼ ବଡ଼ ମା। ତ ଆଜିର ଲାଗି ଏତ୍କି, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। Thanks for watching. ଆଉ ଯେନ୍ ମାନେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରି, ସବସ୍କ୍ରାଇବ୍ କରିଦେବେ।